ହରି ଓମ୍, ନମସ୍କାର, ଜୟ ଗୁରୁଦେବ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଭଲ୍ ହିଁ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଏଜ୍ ହଉଛେ ଅଏଁଲା ନବମୀ, ଆଉ ଇ ଅଁଲା ଗସ୍ତଲକେ ସଫା ସୁତର୍ କିନି କାଏଲ୍ ଠାନୁ କରବାର୍ କଥା। ତ ଆମେ କାଏଲ୍ ନି ଥାଇ ଘରେ, ଆଉ କାଏଲ୍ ଆମେ ଗାଁ ଯାଇଥିଲୁଁ। ତ ଆପଣମାନେ ଦେଖିଥିବେ ମୁଇଁ କେନ୍କେ ଯାଇଥିଲି ଆଉ କାଣା ଦେଖିଲି ଯେ ବେଲେ ନା, ହେଥିର୍ ଲାଗି ଅଁଲା ଗସ୍ତଲକେ ଆଏଜ୍ ସଫା କରୁଛୁଁ ଆମେ। ଆଉ ଇହାଦେ ସଫା ସୁତର୍ କରି ସାରଲେ ଗଧା ଗୁଡ଼ା କରି କରି ଫେର୍ ଅଁଲା ନବମୀର ପୂଜା ପାଠ୍ କରବାର୍ ଅଛେ। ତ ଇଟା ସଖାଲୁ କରୁଛୁଁ ସଫା ସୁତର୍। ସଫା ସୁତର୍ ବେଲେ ବେଶୀ କିଛି ନି ନ କହୁଁ, ଏ ଲଟା ଲୁଟି ଟିକେ ଆଙ୍କରିଛେ, ଇଆଡ଼ଟା ତ ସଫା କଲା ହେଇଛେ, ଖାଲି ବଣ୍ଢେଇ ଦଉଛେଁ ଅଁଲା ପତର୍ ସୁଖା ସୁଖାଟା ଯେନ୍ଟା ପଡ଼ିଛେ। ଆଉ ଇ ଗଛ୍ ତଲେ ଦେଖନ୍, ଦିଟା ପାନ୍ ପତର୍ ଜଗେଇଛୁଁ ଯେ ଅଛେ, ଆଉ ସିଆଡ଼େ ଫୁଲ୍ ଗଛ୍ ଗୁଡ଼ା ଦୁ ଅଛେ। ତ ଇନ କିନି ପୂଜା କଲେ ବେଢ଼ା ବୁଲସୁଁ ବେଲେ ନା, ହେଥିର୍ ଲାଗି ଏଟା ଟିକେ ଯେନ୍ ଆଉ ଟିକେ ଇଆଡ଼େ ଲଟା ଅଛେ, ହେଟା ଆଜ୍ଞା ଘିଚି ଘୁଚା ଦଉଛନ୍। ଆଉ ମୁଇଁ ବଣ୍ଢେଇ ଚତରେଇ ଦଉଛେଁ, ତାର୍ ପରେ ଇନ ଫେର୍ ଗୋବର୍ ପାଏନ୍ ପୁନା ଟିକେ ଝିଣ୍ଟି ଦେମୁ। ଆଉ ପୂଜା ପାଠ୍ କର୍ମା। ଗସ୍ତ ମାନେ ପୁରା ଆଘର୍ ଦିନୁ ହେଇଥିଲେ ଗୋବର୍ ଗୁବରା ସବୁଆଡ଼େ ଲିପି କରି, ଭଲ୍ କରି ଲିପା ପୋଛା କରିଥିଲେ ଟିକେ ବେଶୀ ଭଲ୍ ଲାଗ୍ସି କହ। ବେଲେ କାଏଲ୍ ତ ଘରେ ନି ଥାଇ, ଆଉ ବାଦଲିଆ ପାଗ୍ ଫେର୍ କରୁଛେ ବେଲେ କିନି ଗୋବର୍ ଘଷବାର୍କେ ଟିକେ ଡର୍ ଲାଗଲା। ଗୋବର୍ ଗୁବରା ଘଷିଥିବି ଆଉ ଫେର୍ ପାଏନ୍ ବର୍ଷିଲେ ଫେର୍ ସବୁ କାଦୁ କୁଦା ହେଇଯିବା ଲେଖେ ଲାଗଲା। ବେଲେ ଆଜ୍ଞାକେ କହେଲି ବେଲେ ରହ, ଏଛେନ୍ ନୁ ଘଷା ଘୁଷି ନି କର କହେଲେ, ନାହେଲେ ପରଦିନେ ଘଷି ହେଲେ ଦେଇଥିତି। ତ ବଣ୍ଢେଇ ଚତରେଇ ଦେମା ଆଉ ଯେନ୍ତା ସୁବିଧା ହେବା ହେନ୍ତା କର୍ମା। ସଫା ତ ହୋଇଛେ ବାଏର୍ ଦି, ଖାଲି ଟିକେ ବଣ୍ଢେଇ ଚତରେଇ କରି ପାଏନ୍ ପୁନା ଟିକେ ଝିଣ୍ଟି ଦେଲେ ବି ହେବା କହେଲେ ଆଜ୍ଞା। ବେଲେ ଇଟା ସଖାଲୁ ଆମର୍ ଘରର୍ କାମ୍ କୁମା ସାରିଦେଲୁଁ। ଆଉ ଇଟା କିନି ଏଛେନ୍ ଇ ଗସ୍ତଲକେ ସଫା କରି ସାରଲେ ଏକା ଫେର୍ ଗଧା ବୁଡ଼ା କରି କରି ଆମେ ଫେର୍ ଘରର୍ ପୂଜା ପାଠ୍ କର୍ମୁ କହ। ତ ଇଟା ମୁଇଁ ସଫା ସୁତର୍ କଲିନ, ଯାଉଛେଁ ଗାଧବି। ଇଟା ମୁଇଁ ଗାଧି ଗୁଧା ସାରଲି, ପୂଜା ପାଠ୍ କରି ସାରଲି। ଆଉ ତୁନ୍ ଶାଗ୍ ଟିକେ କାଟୁଛେଁ। ଆଜ୍ ବେଶୀ କିଛି ନି ରାନ୍ଧେଁ, ଡାଲମା କରିଦେମି ବୋଲି ଭାବୁଛେଁ। ତ ଇଟା ଆଲୁ, କଦେଲ୍, ଅମୃତଭଣ୍ଡା ମିଶେଇକରି ଡାଲମା କରିଦେବି। ତ ରାନ୍ଧି ରୁନ୍ଧା ସାରଲି, ଇଟା ଗସ୍ତଲେ ଟିକେ ଝୁଣ୍ଟି ଝୁଣ୍ଟା ଦେଇ ଦଉଛେଁ। ଆଉ ଏଛେନ୍ ପୂଜା କର୍ମୁ। ତ ଇ ପାଖର୍ ଘରର୍ ଜଣେ ଆସ୍ଲେ, ମୁଇଁ ବି ପୂଜା କରବି ଗୋ, ମତେ ବି ଡାକବ ବଏଲେ। ତାପ୍ନେ ସେ ବଉଦ୍ ଆଡ଼ରାନ୍ତ୍। ତ ଇଆଡ଼େ କୁଲୁଆଁ ଆଇଛନ୍ ବେଲେ କାହାକେ ନି ଚିହ୍ନି ବେଲେ ଇଟା ଆମର୍ ଘରକେ ଆସ୍ଲେ ଆଉ କହେଲେ, ତମେ ପୂଜା କରସ କାଁଜେ, ମତେ ଫେର୍ ଡାକବ ଯେ ମୁଇଁ ଫେର୍ ପୂଜା କରବି କହେଲେ। ବେଲେ ଇଟା ପୂଜା କରବାର୍ ଟାଇମ୍ ତେ ମୁଇଁ ଗଲି ଆଉ ଚାଲ ଗୋ, ପୂଜା କର୍ମା ବୋଲି କହେଲି ବେଲେ କିନି ସେ ଆସ୍ଲେ। ବନେ ବୁଢ଼ୀ ହେଲେନ କହଁ, ବେଲେ ତାକର୍ ଆଡ଼େ ପରେ ସେ ମାସେ ଗାସନ୍, ଏଟା କୁଲୁଆଁ ଆଇଛନ୍ ଯେ କିନି ଏଇଟା 5 ଦିନ୍ଟେ ହେଲା ମାନ୍ମି କହେଲେ। ତାମାନେ ଯାହାର୍ ଘରକେ ଆଇଛନ୍ ସେମାନେ ମନା ଗୁନା ନି କରନ୍। ବେଲେ ହେଥିର୍ ଲାଗି ସେ ଆମର୍ ଘରକେ ପଲେଇ ଆସ୍ଲେ। ଆଉ ଇଟା ଫେର୍ କରୁଛୁଁ ଆମେ, ଏଛେନ୍ ପୂଜା କର୍ମା ଚାଲ। ତ ଇଟା କିନି ମୁଇଁ ସେ ଦୀପ୍ ତଲେ ଦେବାର୍ ଲାଗି ଯେନ୍ ଚାଉଲ୍ ଆନସନ୍, ମୁଇଁ ଚାଉଲ୍ ଆନବାର୍କେ ଭୁଲି ଯାଇଥିଲି। ବେଲେ ଆଜ୍ଞାକେ କହେଲି, ଚାଉଲ୍ ଦିଟା ଆନିଦିଅ ବଏଲି, ବେଲେ ଇଟା ଚାଉଲ୍ ଦିଟା ଆନିଦେଲେ, ଆଉ ଚାଉଲ୍ ଦିଟା ସେ ଝୁଣ୍ଟିନେ ଦଉଛେଁ ଦୀପ୍ ମଡ଼ାବାର୍କେ। ଆଉ ସେନୁ ଇଟା ମୁଇଁ ଦୀପ୍ ଦୁପା ଜାଲିକରି ପୂଜା କରୁଛେଁ। ଆଉ ଆମର୍ ଆଡ଼େ ଯେନ୍ତା କରସୁଁ ହେନ୍ତା କହ। ଆଜ୍ ଅଁଲା ଗଛ୍ ତଲେ ଭୋଜନ୍ କଲେ ବହୁତ୍ ପୁଣ୍ୟ ହେସି, ଅଁଲା ଗଛ୍ ନୁ ଆଜ୍ ଅମୃତ୍ ଝରୁଥିସି କହେସନ୍। ତ ହେଥିର୍ଲାଗି ଅଁଲା ନବମୀ ଦିନେ ଅଁଲା ଗଛ୍ ତଲେ ଭୁଜି କରସନ୍। ବେଲେ ଆମେ ଆଉ କେନ୍କେ ଭୁଜି କରି ଯିମୁ କି? ଇନ କିନି ଯେନ୍ ଅନ୍ନଟା ରାନ୍ଧିଥିଲି ଘରେ, ଆଉ ସେଟାକେ ମୁଇଁ ଆନିଛେଁ ପୂଜା କରବାର୍କେ। ଆଉ ଇନ ଭୋଗ୍ ଲଗେଇଦେମି ଆଉ ସେଟାକେ ସମସ୍ତେ ଫେର୍ ଖାଏମୁ। ତ ଏଟା ଆମର୍ ଗୁଟେ ପ୍ରକାର ଅଁଲା ନବମୀ ଭୁଜି ଏ କୁହୁନ୍। ଜଣେ କୁଲୁହାଁ ଆସ୍ଲା ଲେଖା ଆଇଛନ୍ ବେଲେ ଆଉ ଟିକେ ଭଲ୍ ଲାଗୁଛେ। ତ ଏଇଟା ଆମେ କରୁଛୁଁ ପୂଜା। ହଁ। ତ କିନି ଦେଖୁନ୍, ବାହାର୍ ଆଡ଼େ ଇଟା ଅଁଲା ଗଛ୍‌କେ ପୂଜା କରି ସାରଲୁଁ। ଆଉ ଆସିକରି ଦୁଆରେ କିନି ଇଟା ମୁଇଁ ବର୍ ପିପଲ୍ ନେ ଆଉ ତୁଲସୀ ଗଛ୍ ନେ କିନି ଫେର୍ ପୂଜା କରୁଛେଁ। କାଏଁ ବର୍ ପିପଲ୍, ତୁଲସୀ ଆଉ ଇ ପଞ୍ଚକ୍ତି ନା, ଫଲସା ଗଛ୍‌କେ ହେଲେ ପୂଜା କରବାର୍ କଥା। ଫଲସା ଗଛ୍‌ଟା ଭି ଭଗବାନ୍ ବିଷ୍ଣୁ ଆନ୍। ତ ହେଥିର୍ ଲାଗି କିନି ଆଜ୍ ସବୁନେ ପୂଜା କରବାର୍ କଥା। ଆଉ ଇଟା ସେ ବାର୍ ଆଡ଼େ ଅଁଲା ଗଛ୍‌କେ ପୂଜା କରି ସାରଲୁଁ, ଆଉ ଆସିକରି ଆମେ ଇନ ଦୁଆରେ ଇଟା ପୂଜା କରୁଛୁଁ। ଆଘ ଆମେ ଯେତେବେଲେ ସାନ୍ ସାନ୍ ଥିଲୁଁ କିନି, ଏନ୍ତା ଅଁଲା ନବମୀ ଦିନେ ଆମର୍ ସେନର୍ ବେଲପାହାଡ଼ର୍ ଶିବ ମନ୍ଦିର୍ ନେ କିନି ଗୁଟେ ଅଁଲା ଗଛ୍‌ଟେ ଅଛେ। ହେଁ ବେଲେ ନା, ଯେନ୍‌ମାନେ ଇଟା ପଞ୍ଚକ ଗାସନ୍, ସେମାନେ ସେନ ଭୁଜି କରୁଥିଲେ ଆଉ ଆମେ ବି ଯାଉଥିଲୁଁ, ବହୁତ ଭଲ୍ ଲାଗୁଥିଲା। ହରି ଓମ୍, ନମସ୍କାର, ଜୟ ଗୁରୁଦେବ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଇଟା ହୋଇଗଲାନ ଆମର୍ ସନ୍ଧ୍ୟା ଟାଇମ୍, 4 ବଜିଛେ। ବାଦଲିଆ ପାଗ୍ କରିଛେ, ହେଥିଲାଗି ବହୁତ୍ ବେଲ୍ ବୁଡ଼ଲା ଲେଖେ ଦିଖୁଛେ। ତ କାଏଲ୍ ବହୁତ୍ ଏନ୍ଜୟ କଲା ବିହାଘର୍। ଆଉ ସନ୍ଧ୍ୟା ବେଲେ ଆମେ ଘରକେ ପଲେଇ ଆସ୍ଲୁଁ। ବହୁତ୍ ଟାଇମ୍ ହେଇଯାଇଥିଲାନ। ସନ୍ଧ୍ୟା ଘରକେ ପହଞ୍ଚିଲୁଁ ବେଲେ 6:30, 6:45 ପାସ୍କେ ହେଇଥିଲାନ। ଆଉ ଥକି ଥୁକା ବି ଯାଇଥିଲୁଁ। ବର୍ତ୍ତିଆ ଯିବେ ନି ଥକିବେ କାଇଁ କହୁଁ। ବହୁତ୍ ପ୍ରସେସନ୍ କଲୁଁ, ସବୁ ବିହା ଦେଖଲୁଁ, ଭୁଜି ଭୁଜା ଖାଇକରି ଆସ୍ଲୁଁ। ଆଉ ଥକି ଥୁକା ଯାଇଥିଲି, ତ ମୁଇଁ ହେଥିର୍ଲାଗି ଫେର୍ ଆଉ ସିଧା ଆଏଜ୍ ଆସୁଛେଁ ଆପଣ୍ ନିକେ। ତ ଆଏଜ୍ ଅଁଲା ନବମୀ, ଆଉ ସକାଲେ କାଣା କାଣା କଲି ଯେ ତ ଦେଖଲେ। ଇହାଦେ ଫେର୍ ଦେଖୁନ୍, ଇ କାମ୍ କରବି। ଚାଲ କର୍ମା ଫେର୍ ସିଲେଇ ପତର୍। କାଁ କରବେ, ଇଟା ତ ଯାହା କଲେ ବି କାମ୍ ତ କରବାର୍‌କେ ପଡ଼ବା। ତ ଦେଖୁନ୍ ତି, ଆମର୍ ନା ଗୁଲାପ୍ ଗଛ୍ ତି କେନ୍ତା ସୁନ୍ଦର୍ ଫୁଲ୍ ଫୁଟିଛେ, ଆଉ ବହୁତ୍ ସୁନ୍ଦର୍ ଦିଖୁଛେ। ଦେଖୁନ୍, ପୁରା ବିୟୁଟିଫୁଲ୍, ମାନେ ଏନ୍ତା ଲାଗୁଛେ। ତ ଚାଲୁ ଫେର୍ ରହେମା କଣ୍ଟିନ୍ୟୁ, ମୁଇଁ ମୋର୍ କାମ୍ ବୁତା କରସିଁ। ଆଉ ଚାଲ ଥିମା ସାଙ୍ଗେ। ହରି ଓମ୍। ତ ଦେଖୁନ୍, ଇଟା ବଜଲାନ ରାତିର୍ 9:15 ହେଲାନ। ଆଉ ଖାନା ପିନା ବି ସରଲାନ। ତ ଖାନା ପିନା ବେଲେ କାଣା କି, ଏଥର ତ ପଞ୍ଚକ ଷ୍ଟାର୍ଟ ହେଲା। ଆଏଜ୍ ନୁ ନବମୀ, ଅଁଲା ନବମୀ ସକାଲୁ ମନାଲା। ଆଉ ପଞ୍ଚକ ଷ୍ଟାର୍ଟ ହେଲାନ, ତ ଏଛେନ୍ ତ ଇ କାର୍ତ୍ତିକ୍ ପୁନି ଯାକର୍ ପଞ୍ଚକ ଚଲବା। ବେଲେ ଆମେ ମାନସୁଁ ଯେନ୍ଟା ମାନବାର୍ କଥା କହୁଁ, ଅରୁଆ ଖାଏସୁଁ ବେଲେ ହବିଷ ଅନ୍ନ ଲେଖେ, ଆଉ ରାତି ତ ହେନ୍ତେ ରୁଟି ଖାଏସୁଁ। ଆଉ ବାହାରର୍ ଜିନିଷ୍ କିଛି ନି ଖାଉଁ, ଘରେ ଯେନ୍ଟା ବନେଇକିରି ଶୁଦ୍ଧ ହିସାବଥି ଖାଏସୁଁ। ମୁରହି ଲିଆ ଇଟା ସବୁ ନି ଖାଉଁ। ତ କାର୍ତ୍ତିକ୍ ମାନସୁଁ, ଚାଲ ମାନମା ସମସ୍ତେ। ଆଉ ଅଁଲା ନବମୀ ଯେନ୍ତା ପୂଜା କରସୁଁ ସକାଲେ କର୍ଲୁଁ। କାମ୍ ଦାମ୍ ବହୁତ୍‌ଟେ ଥିଲା, ବେଲେ ମୁଇଁ ଟିକେ ବେଶୀ ଆପଣମାନଙ୍କୁ ଟାଇମ୍ ଦେଇ ନି ପାରଲି। ତ ନା ମୁଇଁ ଗୁଟେ କଥା ଆପଣମାନଙ୍କର୍ ସାଙ୍ଗେ ସେୟାର୍ କରବାର୍‌କେ ଚାହୁଁଛେଁ। କାଣା ବଏଲେ ନା, ମୁଇଁ କାଏଲ୍ ଯେତେବେଲେ ପୂଜା କରୁଥିଲି କିନି ସକାଲେ, ତ ମୁଇଁ ସତ୍ସଙ୍ଗ ଚଲେଇକରି ପୂଜା କରୁଥିଲି। ଆଉ ମୁଇଁ ସେଥିରେ ଗୁଟେ ଟପିକ୍‌ଟେ ଶୁଣଲି, ବୋଧେ ସେଟା ଗୁଟେ ଷ୍ଟୋରି ନୁହେଁ, ସେ ସତ୍ ଘଟଣାଟେ ବାଗିର୍ ଲାଗୁଛେ। ତ ମତେ ବହୁତ ହି ଭଲ୍ ଲାଗଲା, ଆଉ ମତେ ମାନେ ମତେ କେନ୍ତା ଗୁଟେ ଲାଗଲା କି ନାଇଁ, ଇଟା ମୋର୍ ଭିଉର୍ସ ମାନଙ୍କର୍ ସାଙ୍ଗେ ମୁଇଁ ଇଟା ସେୟାର୍ କରସିଁ ବୋଲି। ତ ମୁଇଁ ହେଥିର୍ଲାଗି ଆପଣମାନଙ୍କୁ ଇ ଷ୍ଟୋରିଟା ଆଜକା କହିକରି ଶୁନଉଛେଁ। ଆଉ ତ ଆମେ ବେଲେ କାଣା କି ସମସ୍ତେ ଜାନିଥିବେ ଗୁଜରାଟ ଅଛେ, ଆଉ ଗୁଜରାଟ ଏରିଆତି ଭାବନଗର ବୋଲି ଗୁଟେ ଜାଗାଟେ ଅଛେ, ଗୁଟେ ଷ୍ଟେଟ୍ଟେ ଅଛେ। ତ ସେ ଏରିଆର କଥା ଇଟା। ବହୁତ ମାନେ ରାଜା ମହାରାଜାର ଟାଇମ୍ ତି କହୁନ୍, ସେନ ସେ ଭାବନଗର ଏରିଆତି ଗୁଟେ ବହୁତ ବଡ଼୍ ଖୁଁଖାର୍ ଡାକୁଟେ ଥିଲା, ଯେନ୍ଟାକି ପୁରା ଖୁଁଖାର୍ କହେସନ୍। ସେ ଡାକୁଟା ମାନେ ହେତ୍କି ବେଲେ ଏତ୍କି ତାର୍ ନାଁ ଥିଲା ଯେ ସେ ଷ୍ଟେଟ୍ର ମନ୍ତ୍ରୀମାନେ, ରାଜାମାନେ ବି ଡରୁଥିଲେ ତାହାକେ। ରାଜା ମହାରାଜାମାନେ ବି ତାହାକେ ଡରୁଥିଲେ। ସେମାନେ ଏତ୍କି ଶକ୍ତିଶାଳୀ ଥିଲା ଆଉ ଏତ୍କି ମାନେ ଖୁଁଖାର୍ ଥିଲା କହୁନ୍, ଯେନ୍ଟାକି। ତ ସେ ହେନ୍ତା ଥିଲା, ତ ତାହାକେ ସମସ୍ତେ ଡରୁଛନ୍। ତ ସେ କାଣା କରୁଥିଲା ନା, ଗୁଟେ ଡାକୁମାନେ ହେନ୍ତେ ଟାଉନ୍ ଭିତରେ ରହେବେ କେଁ? ସେ ହେନ୍ତେ ଯେନ୍ତା ଡାକୁମାନେ ଜଙ୍ଗଲ ଭିତରେ ରହେସନ୍, ସେ ବି ଗୁଟେ ଜଙ୍ଗଲ ଭିତରେ ସୁନସାନ୍ ଜାଗାତି ରହୁଥିଲା। ତାଙ୍କର୍ ମାନେ ତାଙ୍କର୍ ଯାହା ଥିଲେ ଗ୍ରୁପ୍ଟା ରହୁଥିଲେ। ତ ଇ ଯେନ୍ ଖୁଁଖାର୍ ଡାକୁଟା ଥିଲା, ତାର୍ ନାଁ ହଉଛେ ଚରଣ ଦାସ। ତ ଚରଣ ଦାସ ଦିନେ ଶୁଇଛେ, ରାତି ଡାକୁଟା ଶୁଇଛେ, ଆଉ ସବୁ ଡାକୁମାନେ ଶୁଇଛନ୍। ଇ ଟିକେ ଅଲଗା ଶୁଇଥିଲା, ଆଉ ବାକି ସମସ୍ତେ ଶୁଇଥିଲେ କହୁନ୍ ହେନ୍ତା। ତ ରାତିର୍ ସୁନସାନ୍ ଥି ଗୁଟେ ବହୁତ ସୁନ୍ଦର ଟୁକେଲ୍ଟେ ଆସ୍ଲା। ପୁରା ବାଲ୍ ଲହରାତେଲ୍ ଆସୁଛେ, ପାୟଲ୍ ତାର୍ ପିନ୍ଧିଛେ ଯେ ଛମ୍ ଛମ୍ କରୁଛେ, ଆଉ କାନର୍ ଝୁମକା ବି ବାଜୁଛେ, ଚୁଡ଼ି ବି ବାଜୁଛେ। ତ ରାତି କିଏ ଆସ୍ଲା, କିଏ ଦେଖିଛେ? ପୁଲିସ୍ ବି ହେଇଥିବା କି କେନ୍ CBIର ଲୋକ୍ ବି ହେଇଥିବା। ତ ଡାକୁ ଟିକେ ଦେଖଲା, ଚେତିଗଲା, ଦେଖଲା, ଟିକେ ସତର୍କ ହେଲା। ଆଉ ହେନ୍ତା ଉଠିକରି ଆଉ ତ ପଳଲା ବା ନି ପଲେଇ। ତ ଦେଖଲା କି ଭୂତ୍ ପେତେ ନା କି କାଣା ବୋଲି ସେ ଟିକେ ଭାବଲା କହୁନ୍। ଆଉ ଦେଖଲା, ଫିର୍ ବି ହିମ୍ମତ କରି କରି ଦେଖଲା, ଥିଲା ସେନ। ତ ଧୀରେ ଧୀରେ ସେ ଟୁକେଲଟା ପାଖ୍କେ ଆସ୍ଲା। ତ ସେ ଦେଖଲା ଯେ ନାଇଁ, ଇଟା ସତରେ ଟୁକେଲଟେ, ସତରେ ଟୁକେଲଟେ। ଆଉ ସେ ଟୁକେଲଟା ଆସିକରି ତାର୍ ଖଟେ ବସ୍ଲା, ଯେନ ସେ ଶୁଇଥିଲା, ଆଉ କହେଲା କି ଦେଖ, ମାନେ ତମକୁ ପୁରା ଦୁନିଆର୍ ଲୋକ୍ ଡରୁଛନ୍, କିନ୍ତୁ ମତେ ନା ପାଏବାର୍ ଲାଗି ଦୁନିଆର୍ ଲୋକ୍ ମରୁଛନ୍। ମୋର୍ ବାଲ୍ ଦେଖ କେତେ ସୁନ୍ଦର୍, ମୋର୍ କାନ୍ ଦେଖ କେଡ଼େ ସୁନ୍ଦର୍, ମୋର୍ ଆଁଖ୍ ଦେଖ କେତେ ସୁନ୍ଦର୍, ମୋର୍ ଓଠ୍ ଦେଖ କେତେ ସୁନ୍ଦର୍। ଆଉ ମୋର୍ ଲାଗି ଲୋକ୍ ପୁରା ପାଗଲ୍ ହେଇଯାଉଛନ୍, ମତେ ପାଏବାର୍ ଲାଗି ଲୋକ୍ ପୁରା ପାଗଲ୍ ହେଇଯାଉଛନ୍, କିନ୍ତୁ ମୁଇଁ ତମକୁ ଭଲ୍ ପାଉଛେଁ ଆଉ ମୁଇଁ ତମକୁ ବିହା ହେବାର୍କେ ଚାହୁଁଛେଁ। ତ ଡାକୁଟା କହେସି କି କେଭେ ନୁହେଁ, ମୁଇଁ ତତେ କେନ୍ତା କରି ବିହା ହେବି, ମୁଇଁ ତତେ ବିହା ନି ହୁଏ ବୋଲ୍ସି। ତ ସେ ଟୁକେଲ୍ଟା କହେସି କି ନାଇଁ, ମୁଇଁ ତମକୁ ବିହା ନି ହେଲେ ରହି ନି ପାରେ, ତ ଡାକୁ ମରିଯିବି, ଏନ୍ତା କରବି, ସେନ୍ତା କରବି, ସେ ବୋଲ୍ସି। ତ ସେ କହେସି କି ଏତେ ଦିନ୍ ଯାକର୍ ତ ଜିଇଁଥିଲୁ ଯେନ୍ତା, ହେନ୍ତା ଜିଇଁବୁ ଯା, ମୁଇଁ ତତେ ବିହା ନି ହୁଏ ବୋଲ୍ସି। ତ ଟୁକେଲ୍ କହେସି କି ଠିକ୍ ହେ, ତୁଇ ମତେ ବିହା ନି ହେଲେ ନି ହ, କିନ୍ତୁ ଆଜ୍ ଗୁଟେ ରାଏତ୍ଟା ତୋର୍ ସାଙ୍ଗେ ମତେ ରହେବାର୍କେ ଦେ, କହେସି, ତାର୍ କାମ୍ ବାସନା ପୁରା କରବାର୍ ଲାଗି। ଆଜ୍ ଦିନେଟା ମତେ ତୋର୍ ସାଙ୍ଗେ ରହେବାର୍କେ ଦେ, କହେସି। ତ ସେ ଡାକୁଟା ଉଠିକରି ବସି ଯାଏ, ପୁରା ଠିଆ ହେଇଯାଏସି ଆଉ କହେସି କି କେଭେ ଫେର୍ ଇ କଥା ହୋଇ ନି ପାରେ। ଡାକୁ ତାର୍ ମନେ ମନେ ଭାବସି, ମୁଇଁ ଦୁନିଆକେ ଲୁଟୁଛେଁ, ସାରା ସଂସାରକେ ଲୁଟୁଛେଁ, କିନ୍ତୁ ଗଭର୍ନମେଣ୍ଟକେ ଲୁଟୁଛେଁ, କିନ୍ତୁ ମୁଇଁ ଏତ୍କି ବେବକୁଫ୍ ତ ନୁହେଁ କି ନିଜକେ ନିଜ୍ ଲୁଟ୍ମି। ମୁଇଁ ଅଲଗା ଲୁକର୍, ମାନେ ଅଲଗା ଲୁକର୍ ପଏସା ପତର୍, ଧନ୍ ସମ୍ପତ୍ତିକେ ଲୁଟୁଛେଁ, କିନ୍ତୁ ମୁଇଁ ତ ଏତ୍କି ବେବକୁଫ୍ ନୁହେଁ କି ମୁଇଁ ମୋର୍ ନିଜର୍ ବଲ୍ ତାକତ୍କେ ମୁଇଁ ଲୁଟ୍ମି, ସେ କହେସି। ଆଉ କହେସି, କେଭେ ଫେର୍ ହୋଇ ନି ପାରେ କହେସି। ଆଉ ତାର୍ ଅଙ୍ଗରକ୍ଷକ, ମାନେ ତାର୍ ଗ୍ରୁପ୍‌ର ଯେନ୍ ଲୋକ୍ ଥିସନ୍, ସେ ଦୁଇ ଲୋକକୁ ଡାକସି ଆଉ କହେସି କି ତାକେ ନିଅ, ଗାଁନେ ଛାଡ଼ିଦବ କହେସି। ଆଉ ସେ ଦିନ୍ ଠାନୁ କିନି ସେ ଟୁକେଲ୍‌କେ ଗାଁକେ ପଠେଇଦେସି। ଆଉ ସେ ଦିନ୍ ଠାନୁ ଆଉ କେବେ ବି ସେ ଡାକୁ ରାତି ଏକ୍ଲା ନି ଶୁଏ। ସେ କାଣା କରିଛେ ନା, ଯେଭେ ବି ଶୁଇସି ରାତି, ତ ଦୁଇଟା ଅଙ୍ଗରକ୍ଷକ ତାର୍ ସାଙ୍ଗେ ରଖିକରି ଶୁଇସି। ଟୁକେଲ୍ ପଲେଇ ଆସ୍ବା, କି କିଏ ମତେ ମାରିଦେବା, କି କିଏ ମତେ କାଟିଦେବା, ଇଥିର୍ ଲାଗି ନୁହେଁ କି ଭୂତ୍ ପେତ ନାଇଁ ଆଇବେ ବୋଲି ନୁହେଁ ସେ। ମାନେ ତାର୍ ଯେନ୍ ବ୍ରହ୍ମଚର୍ଯ୍ୟଟା ଅଛେ, ସେ ବ୍ରହ୍ମଚର୍ଯ୍ୟକେ କେହି ନଷ୍ଟ ନି କରିଦଉନ୍। ହେଥିର୍ଲାଗି ସେ ଦୁଇଟା ଅଙ୍ଗରକ୍ଷକ ସାଙ୍ଗେ ରଖିକରି ଶୁଇସି। ତ ଏନ୍ତା ବହୁତ୍ ଦିନ୍ ଗଲା ପରେ ନା, ଫେର୍ ଦିନେ ସେ ଡାକୁ ଚରନ୍ ଦାସ୍ ଯାଉଛେ, ରାତିନୁ ବାହାରଲା ଘୁଡ଼ାତି, ଆଉ ରାତି ଯାଉଛେ, ଡାକୁମାନଙ୍କୁ କାଏଁ ଡର୍ ଭୟ କହୁନ୍। ତ ରାତି ସେ ନା ଘୁଡ଼ାତି ଖଡ଼ବଡ଼ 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 କରି କରି ଯାଉଛେ, ଯାଉଛେ, ଯାଉଛେ। ତ ଗୁଟେ ଜାଗା, ମାନେ ତାହାକେ ଯେନ୍‌କେ ପୁହଞ୍ଚିବାର୍ ଥିଲା, ସେନ୍‌କେ ପୁହଞ୍ଚିଲା। ଆଉ ଇଟା ସଖାଲ୍ ପାହି ଆସ୍ଲାନ, ସୂର୍ଯ୍ୟ ଉଦୟ ନୁହେଁ ହନ୍, ସଖାଲ୍ ପାହି ଆସ୍ଲାନ କହୁନ୍। ଆଉ ପୁରା ସବୁଆଡ଼େ କ୍ଷେତ୍ ଖଲା ଭରିଛେ, ପୁରା ସବୁଜ ଶସ୍ୟରେ ଭରିଛେ। ଆଉ ପବନ୍ ବି ଧୀର୍ ଧୀର୍ ଦଉଛେ। ଚଢ଼େଇମାନେ ବି ତାଙ୍କର୍ ଶବ୍ଦ କରୁଛନ୍, ଚିଁ ଚାଁ କୁ କା ଯାହା ବି କରୁଥିଲେ। ଆଉ ଇ ସମୟ ଥି ନା ସେ ମଝା କ୍ଷେତ୍ ଭିତରେ ଗୁଟେ ଜୁଆନ୍ ଟୁକେଲ୍‌ଟେ, ମାନେ ଭାବୁନ୍ 21-22 ବର୍ଷ ଟୁକେଲ୍‌ଟେ, ବହୁତ ସୁନ୍ଦର ଟୁକେଲ୍‌ଟେ, ସେ କ୍ଷେତ୍ ନେ କାମ୍ କରୁଥିସି। ଆଉ ସଖାଲୁ ସଖାଲୁ ଭୋର୍ ନୁ ଯେନ୍ ଗୀତ୍‌ଟା ଗାଏସନ୍, ଯେନ୍ତା ଗୀତ୍ ଗାଏସନ୍ ଗାଁ ଗହଲି ମାନକେ, ସେ ଭୋର୍ ନୁ ସେ ଗୀତ୍‌ଟା ଗାଉଥିସି। ଆଉ ସେ ଗାଉଥିଛେ ଇଟା। ଆଉ ସେ ଗୀତ୍ ଗାଇବାରେ ଏତ୍କି ବିଭୋର୍ ହେଇଯାଇଛେ ଯେ କିନି, ଆଉ ସେ ପରିବେଶ୍ ବି ହେନ୍ତା ହେଇଛେ କହୁନ୍। ତ ଇ ଗୀତ୍ ଗାଇବାରେ ଏତ୍କି ସେଟା ବିଭୋର୍ ହେଇଯାଇଛେ ଯେ ଡାକୁଟା ନା ସେ ଟୁକେଲ୍‌କେ ଦେଖଲା, ଆଉ ଖଡ଼ବଡ଼ ଖଡ଼ବଡ଼ ଘୁଡ଼ାତି ଆସି ଆସିକିନି ପୁରା ତାର୍ ପଛ୍ ଠିଆ ହେଇଛେ, ଆସିକରି ଘୁଡ଼ାନୁ ଉତରିକରି ପୁରା ତାର୍ ପଛଆଡ଼େ ଠିଆ ହେଇଛେ। ଆଉ ହେଲେ ବି ସେ ଟୁକେଲ୍ ସୋର୍ ନି ପାଏବାର୍। ତ ଡାକୁଟା କହେସି, ଚରନ୍ ଦାସ୍, ଏ ଲଡ଼କି, ନା ଏ ଟୁକେଲ୍, ତତେ ଡର୍ ନି ଲାଗବାର୍? ପୁରା ସବୁଥି ସନ୍ନାଟା ହେଇଛେ, ଆଉ ଟିକେ ଅନ୍ଧରିଆ ବି ହେଇଛେ, ଆଉ ତୁଇ ଇନ ଆସିକରି ଖେତେ ବୁତା କରୁଛୁ ଯେ ତତେ ଡର୍ ନି ଲାଗବାର୍ କି କିଏ ତୋର୍ ଇଜ୍ଜତ୍ ଲୁଟି ନେଇଯିବା ବୋଲି? ତ ଟୁକେଲ୍ କେହେସି, ଯା, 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 ପଲା ସେ ଦି। ତୋର୍ ଯେନ୍ ରାସ୍ତା ତ ଯାଉଛୁ ଯା, ତୋର୍ ରାସ୍ତା ନାପ। ତୁଇ କାଣା ମୋର୍ ସାଙ୍ଗେ କଥା ଲାଗୁଛୁ ଯେ କହେସି। ତ ଚରନ୍ ଦାସ୍ କହେସି କି ତତେ ଡର୍ ନି ଲାଗବାର୍ କେଁ? କି କିଏ ଯଦି ତୋର୍ ଇଜ୍ଜତ୍ ଲୁଟି ନେଇଗଲେ କେନ୍ତା କରବୁ ତୁଇ? ଇନ ଇ ସୁନସାନ୍ ନେ ବସିଛୁ ଯେ, ଏକ୍ଲା ଅଛୁ, କେନ୍ତା କରବୁ ବୋଲି ସେ କହେସି। ତ ସେ ଟୁକେଲ୍‌ଟା କହେସି, ଆରେ ଯା, ଯା, କାହାରିର୍ ନେ ହେତ୍କି ହିମ୍ମତ୍ ନିନ କି ମୋର୍ ଇଜ୍ଜତ୍ ଲୁଟିବେ। ଯେତେ ଦିନ୍ ଯାକର୍ ମୋର୍ ଭାଇ ଚରନ୍ ଦାସ୍ ଅଛେ, ଡାକୁ ଚରନ୍ ଦାସ୍ ଅଛେ, 50 କୋସ୍ ଏରିଆ ଭିତରେ କେନ୍ସି ଝି ବେଟିର ଇଜ୍ଜତ୍ କେହି ଲୁଟି ନି ପାରନ୍। କାଁଜେ କି ସେ ସମସ୍ତଙ୍କର୍ ଭାଇ ହେଇକରି ଠିଆ ହେସି। ସେ ଟୁକେଲ୍‌ଟା ଚରନ୍ ଦାସ୍‌କେ ଦେଖିନି କି ଚିହ୍ନିନି। ଚରନ୍ ଦାସ୍‌କେ ହିଁ କହୁଛେ କି ମୋର୍ ଭାଇ ଚରନ୍ ଦାସ୍ ଏ, ଆଉ ତାର୍ ରହତେ ମାନେ ପୁରା 50 କୋସ୍ ଏରିଆର ଝି ବେଟି ବହମାନେ ସମସ୍ତେ ସୁରକ୍ଷିତ୍ ଆନ୍ ବୋଲି କହୁଛେ। ତ ଶୁନ୍ଲା ସେ ଡାକୁ ଆଉ ଠିଆ ହେଲା। ଆଉ ଇ କଥା ଯେତେବେଲେ ସେ ଶୁନ୍ଲା କିନି, ତାର୍ ଆଁଖ୍ ନୁ ପୁରା ପାଏନ୍ ବାହାରି ପଡ଼ଲା, ତାର୍ ରୋମ୍ ରୋମ୍ ଟେକରି ଗଲା ଆଉ ଆଁଖ୍ ନୁ ପାଏନ୍ ବାହାରି ପଡ଼ଲା। ଆଉ ସେ କହେସି କି ତାର୍ ମନେ ମନେ ଭାବଲା କି ମୁଇଁ ହେତ୍କି ରାଜା ମହାରାଜାକେ ଲୁଟୁଛେଁ ଯେ କାଁ ହେଲା? କି ମୋର୍ ମନେ ଟିକେ ସଙ୍କୋଚ ଥିଲା କି ମୁଇଁ ଡାକୁ ଏଁ ଆଉ ରାଜା ମହାରାଜାକେ ଲୁଟୁଛେଁ ବୋଲି ମୁଇଁ ଟିକେ ମନେ ଭାବୁଥିଲି। କିନ୍ତୁ 50 କୋଶ୍ ଏରିଆର ମୋର୍ ଝିମାନେ, ଭୁଆସେନ୍ ମାନେ ମୋର୍ ଲାଗି ସୁରକ୍ଷିତ ଅଛନ୍। ତ ଇଟା ମୋର୍ ନୁ ଆଉ କାଁ ଗର୍ବର୍ କଥା ବୋଲି ସେ ମନେ ମନେ ଭାବଲା ଆଉ ସେ ଦିନୁ ସେ ଡକାୟତି କାମ୍ ଛାଡ଼ିଦେଲା। ତ ମାନେ କହେବାର୍ କଥା ଇଟା କି ଯିଏ ବ୍ରହ୍ମଚର୍ଯ୍ୟ ରକ୍ଷା କରିପାରସି, ତାହାକେ ନା ବହୁତ୍, ସେ ଯେତେ ଖରାପ୍ ଲୋକ୍ ହେଇଥିଲେ ବି ମାନ ସମ୍ମାନ ବହୁତ୍ ମିଲସି, ତାର୍ ଗୁଟେ ଅଲଗା ପ୍ରଭାବ୍ ପଡ଼୍ସି। ତ ବ୍ରହ୍ମଚର୍ଯ୍ୟ ତ କାଣା ଆପଣମାନେ ଜାନିଥିବେ। ତ ଦେଖୁନ୍, ଆଜକାଲ୍ ଦୁନିଆ କେନୁ କେନ୍କେ ଗଲାନ। ଆଉ କାଣା କହେମି ମୁଇଁ? ତ ଇ ଦେଖୁନ୍, ଛୁଆମାନଙ୍କୁ ଭଲ୍ ରାସ୍ତାତି ଆନୁନ୍, ମାନେ ଭଲ୍ ରାସ୍ତାତି ରହେବାର୍ ଲାଗି ଏନ୍ତା ଷ୍ଟୋରି ମାନେ ଶୁନଉଥାଉନ୍। ଆଉ ଆଜକାଲ୍ ଆଉ କାଣା କରିପାର୍ମା, ମୋବାଇଲ୍ ଜମାନା ହେଲା। ଆଉ ଆଘର୍ କାଲର୍ ଗୁଟେ ଅଲଗା କଥା ଥିଲା, ଏଛେନ୍ର ଗୁଟେ ଅଲଗା କଥା। ତ ଫିର୍ ଭି ଛୁଆମାନଙ୍କୁ ଯେତ୍କି ହେବା ବୁଝେଇ ସୁଝେଇ କରି ଭଲ୍ ରାସ୍ତାତି ଚଲାବାର୍ ଲାଗି ଚେଷ୍ଟା କର୍ମା। ଆଉ କାଣା କହେବି, ରହେଲି। ତ ମୋର୍ ଷ୍ଟୋରିଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତ ମୋର୍ ଆଜିର୍ ଭିଡ଼ିଓକେ ଲାଇକ୍ଟେ କରବେ, ସେୟାର୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର୍ କରିଦେବେ। ମୋର୍ ଚ୍ୟାନେଲ୍କେ ତ ଜରୁର୍ ହିଁ ସବସ୍କ୍ରାଇବ୍ କରବେ। ଆଉ ନା ମୁଇଁ ଫିର୍ ପଞ୍ଚକ ତି ନା, ପଞ୍ଚକ ଗାଧମା, ପଞ୍ଚକ ମାନମା, ଆଉ ପୂଜା ପାଠ୍ ମସ୍ତ ବଢ଼ିଆ କର୍ମା। ଆଉ ତ ଏତ୍କି ତି ରହେଲି, bye, good night. Good night. ପଞ୍ଚକ ଗାଇଲେ ତମେ ହେବ। ଆରେ, ଆରେ, ଶୁନ, ଶୁନ, ଜଲଦି ନୁ ଶୁଇବ ଯ, କାଏଁଯେ କି ନା କାଏଲ୍ ଫେର୍ ଉଠମା ନା ସକାଲର୍ 4 ବଜେ ନୁ ଆଉ ଗାଧି ଯିମା। ଗୁଡ୍ ନାଇଟ୍ କହିଦେ ବେଟା। Good night.